ଗୁଡ୍ ମର୍ଣ୍ଣିଂ ଫ୍ରେଣ୍ଡସ୍, ଜୟ ଜଗନ୍ନାଥ। ଏଟା ଦେଖୁନ୍, ଭାଇ ଜିଉନ୍ତିଆ ଦିନର ଭିଡ଼ିଓ। ଆମେ ଗାଧି କରି ଆସ୍ଲା ବେଲେ ମା'ଟା ବନେଇ ଦଉଥିଲେ ଜୁଗାର୍। ତାପରେ ଏଇଟା ଆମେ ତିନି ଭଉଣୀ ବାହାରି ଗଲୁ ପୂଜାର ଲାଗି। ପ୍ରାୟ ସମସ୍ତେ ଆସି ସାରିଥିଲେନ, ଆମେ ଖାଲି ବାକି ଥିଲୁ। ତ ଏଇଟା ଆମେ ତିନି ଭଉଣୀ ମିଶିକରି ଯାଉଛୁ ପୂଜା କରି। ତ ସମସ୍ତେ ୱେଟ୍ କରିଥିଲେ ଆମକୁ, ସମସ୍ତେ ଆସି ସାରିଥିଲେନ ଦେଖୁନ୍। ତାପରେ ଆମେ ଗଲା ପରେ ଭଗବାନଙ୍କର ଦୀପ ଜଲା ହେଲା। ତାପରେ ଆମର୍ ଗାଁରେ ଗୁଟେ ପ୍ରଥା ଅଛେ, ବୋଇଲେ ଝାକର୍ ଘରକେ ଯାଇକରି ଭଗବାନଙ୍କର ଗୁଟେ ପୁତଲା ବନା ହେଇଥିସି, ସେଟାକେ ଆନିକରି ଆଏସନ୍ ପୂଜା କରି କରି। ତ ଇଟା ମାନେ ଦୀପ ଭଗବାନଙ୍କୁ ଜଲାଗଲା। ତାପରେ ଆନି ଯିବେ, ଇଟା ଆନି ଯାଉଛନ୍ ନାନୀ ମାନେ ମିଶିକରି ସମସ୍ତେ। ଆନିକରି ଆସ୍ଲା ପରେ ତାପରେ ପୂଜା ହେସି ଆମର୍ ଗାଁରେ। ଆଉ ଇ ଭାଇ ଜିଉନ୍ତିଆର ବହୁତଟେ ଭିଡ଼ିଓ ଅଛେ, ମାନେ ପାର୍ଟ 1, ପାର୍ଟ 2 ଏନ୍ତା କରି କରି ମୁଇଁ ଦେମି ଆପଣମାନଙ୍କୁ। ଆଉ ସବୁ ଧୀରେ ଧୀରେ ଯିବା, ଏଟା ଲେଟ୍ରେ ଯାଉଛେ। ତ ଏଟା ମୁଇଁ ଯେନ୍ କହୁଥିଲି ଝାକର୍ ଘରକେ ଯେନ୍ ଆନି ଯାଏସନ୍ ବୋଲି, ଏଟା ଆନି ଗଲେ। ତାପରେ ଆନିକରି ଆସ୍ଲା ପରେ ଏଇଟା ସମସ୍ତଙ୍କର୍ ପୂଜାରେ ଚାଉଲ୍, କ୍ଷୀର ସବୁ ଲାଗ୍ବା ବୋଲି ଏଇଟା ମାନେ ଲିଙ୍ଗ ତୁଲବାର୍ ଲାଗି ଆମର୍ ଇନ ଚାଉଲ୍ରେ ଏନ୍ତା ଲିଙ୍ଗ ତୁଲା ଯାଏସି। ସବୁ ଜାଗାରେ ଅଲଗା ଅଲଗା ହେଉଥିବା, ବାକି ଆମର୍ ଇନ ଏନ୍ତା କରାହେସି, ମୁଇଁ ଏଟା କହୁଛେଁ। ଲିଙ୍ଗ ତୁଲବାର୍ ଲାଗି ଏଟା ସବୁ କଲେକ୍ସନ୍ କରୁଥିଲେ। ଆଉ ଇ ଟାଇମ୍ରେ ସମସ୍ତେ ଦେଖୁନ୍, ଦୀପ ସବୁ ଜଲି ସାରିଥିଲେନ। ଆଉ ପୂଜାରୀ ଦାଦା ବି ଇ ଟାଇମ୍ରେ ପୂଜା ପୂଜି ଟିକେ ଷ୍ଟାର୍ଟ କରିଦେସନ୍, ଆଉ ଫିର୍ ଅଲଗା ଜାଗାକେ ପୂଜା କରିଦେସନ୍, କାଏଁ କି ଆମର୍ ଗାଁରେ ଚାର୍ ପାଞ୍ଚ ଜାଗାରେ ପୂଜା ହେସି। ତ ବାକି ଯେତେ ପୂଜା ହେବା ସବୁ ନାନୀମାନେ ମିଶିକରି କରସନ୍। ତ ଏନ୍ତା ହିସାବେ ଆମର୍ ଇଆଡ଼େ ପୂଜା କରାଯାଏସି। ଆପଣଙ୍କର୍ ମାନଙ୍କର୍ ଆଡ଼େ କେନ୍ତା ପୂଜା କରାହେସି ଯେ କହେବେ। ଆଉ ଇ ଟାଇମ୍ରେ ନା, ନିଜର୍ ସାଙ୍ଗମାନେ ସମସ୍ତଙ୍କୁ ଏନ୍ତା ଦେଖିକରି ବହୁତ ଖୁସି ଲାଗ୍ସି। ଏଇଟା ଦେଖୁନ୍, ସମସ୍ତେ ମାନେ ମୁଇଁ ଭିଡ଼ିଓ କରୁଛେଁ ବୋଲି ବହୁତ ଖୁସି ହଉଥିଲେ। ଆଉ ସମସ୍ତେ ମୋର୍ ସାଙ୍ଗମାନେ ସବୁ ଯେତେ ଥିଲେ ସମସ୍ତେ ଏଇଟା ଭିଡ଼ିଓ କରିଦେଇଛନ୍, କରି ଲାଗୁଥିଲେ ମତେ। ଆଉ ଏଇଟା ମୋର୍ ସ୍କୁଲ୍ ସାଙ୍ଗମାନେ। ଏଇଟା ଦେଖୁନ୍, ଆମେ ଏଇ ସମସ୍ତେ ମାନେ ମିଶିକରି ଆମେ ବହୁତ ଖେଲିଛୁଁ, ବୁଲିଛୁଁ। କ୍ଲାସ୍ରେ ଆମେ 10 ତକ୍ ପଢ଼ିଛୁଁ ଏଇଟା ଚାରି ଜଣ। ଆଉ ବି ସାଙ୍ଗମାନେ ଅଛନ୍, ବାକି ନି ଆସିଥେଇ। ଏଇ ଜାଗାରେ ଆମେ ଖାଲି ଚାରି ଜଣ ଥିଲୁ। ଆଉ ସେମାନେ ଅଲଗା ପଡ଼ାରେ ବି ଅଛନ୍। ତାପରେ ଏଇଟା ଲିଙ୍ଗ ତୁଲାଟା ଷ୍ଟାର୍ଟ ହେଇଗଲାନ। ତ ଲିଙ୍ଗ ତୁଲା ଚାଲିଛେ। ତାପରେ ପାର୍ଟ 2 ଆସ୍ବା। ଠିକ୍ ଅଛେ, ଭିଡ଼ିଓଟାକେ ମୁଇଁ ଇନ ଏଣ୍ଡ କରୁଛେଁ। ଜୟ ଜଗନ୍ନାଥ।